ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଉ ଯେନ୍ତାକି କାଲି ଦେଖିଲେ, ଆୱାର୍ଡ଼ଟା ମିଲଲା, ମତେ ଏତେ ଖୁସି ଲାଗୁଛେ, ମୁଇଁ କାଣା କହେମି। ଆଉ ଥରେ ବି ଆପଣମାନେ ଦେଖିଦଉନ୍। ଇତାନୁ ବଡ଼୍ ଜିନିଷ୍ କାଣା ଏ? ଆମେ ଗୁଟେ ଛୋଟେ କ୍ରିଏଟର୍ ମାନେ, ତ ଯେତେବେଲେ ଆମକୁ ଗୁଟେ ଜିନିଷ୍ଟେ ସମ୍ମାନିତ କରାହଉଛେ, ତ ଇତାନୁ ଖୁସି ଆଉ କାଣା ଥିବା? ଇଟା ଏନ୍ତା ଦେଖୁଛେଁ କି ନି, ଇଟା ଉଲ୍ଟା ଦିଶୁଥିବା। ବେଲେ ଇଟା ନିକେ, ମତେ ମିଲିଛେ କ୍ରିଏଟିଭ୍ କୁଇନ୍। ବେଲେ ସେଟା ଦେଖୁନ୍, 25ଟା କ୍ୟାଟାଗୋରୀ ଥିଲା। ସରି, 25ଟା ନାଇଁ, ସେ 25ଟା କ୍ୟାଟାଗୋରୀ ନାଇଁ ଥାଏ, 25 ଜଣକେ ମିଲିଥିଲା। ଲିଟିଲ୍ ମିସ୍ ଆଉ ମିସେସ୍ କରି 25 ଜଣ ପାଇଲେ। ସେ ଭିତରୁ କ୍ୟାଟାଗୋରୀ ମାନେ ଥିଲା, କିଏ କ୍ୟୁଟନେସ୍ରେ ପାଏବା, କିଏ ଡ୍ୟାନ୍ସ କରିକିରି ପାଏବା, କିଏ କଷ୍ଟ୍ୟୁମ୍ରେ ପାଏବା, ସବୁ ପ୍ରକାର ସବୁ ଅଲଗା ଅଲଗା ଥିଲା। କିଏ ସିମ୍ପ୍ଲିସିଟିରେ ପାଏବା, କିଏ ବେଷ୍ଟ ସ୍ମାଇଲ୍ରେ ପାଏବା, ସବୁ ହେନ୍ତା ଥିଲା। ବେଲେ ହେଟା ହେତେ ରିଲ୍ସ ଭିତରୁ ଗୁଟେ ସିଲେକ୍ଟ ହେବାଟା କମ୍ କଥା ନିସେ, ବହୁତ ବଡ଼ କଥା ହେ। ବହୁତ ଖୁସି ଲାଗୁଛେ ସତେ। Thank you Panini ସାର୍ଙ୍କୁ। ତ ଦେଖୁନ୍, ଆଉ ସଜେଇ ଦେଇଛେ ମୋର୍ ଆୱାର୍ଡ଼କେ, ବହୁତ ଖୁସି ଲାଗୁଛେ। ଆଉ ଏଇଟା ତ ଗୁଟେ ମୁଇଁ ମୋର୍ ରଶ୍ମି କୁକିଂ ଚ୍ୟାନେଲ୍ର ଗୁଟେ ମୋର୍ ସିଲଭର ବଟନ୍ ଆସିଛେ। ଆଉ ବ୍ଲଗ୍ ଚ୍ୟାନେଲ୍, ରଶ୍ମି ଯେନ୍ ବ୍ଲଗ୍ ଚ୍ୟାନେଲ୍ ଯେନ୍ ମୋର୍ ଅଛେ କି ନି, 97,000 ଅଛେ ଯେ, ଅଛେ ଯେ, ଅଛେ ଯେ, ଅଛେ, 6 ମାସ୍ ହେଇଗଲାନ। 3000 ଆଉ ମତେ ଦରକାର, ଆଉ ଗୁଟେ ସିଲଭର ବଟନ୍ ପାଇବାର୍ ଲାଗି, ସେଟା ବି ହେଇ ନି ପାରବାର୍। ଆପଣମାନେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ଚ୍ୟାନେଲ୍କେ। ଆଉ ମୁଇଁ କାଣା କି ଭଲସେ ଭିଡ଼ିଓ ବି ଟିକେ ଅପଲୋଡ଼ ନି କରବାର୍ କି ନି, ବେଲେ ଭ୍ୟୁଜ୍ ବି କମିଗଲାନ ସବୁ। ତ କେନ୍ତା ଦିଶୁଛେ ଯେ କହେବେ, ବହୁତ ଖୁସି ଲାଗୁଛେ। ଆଉ ମୁଇଁ ନିକେ କ୍ରିଏଟିଭ୍ କୁଇନ୍ ପାଇଲି, ମିସେସ୍ ରଶ୍ମି ଆଚାର୍ଯ୍ୟ। Thank you ସମସ୍ତଙ୍କୁ, ବହୁତ ବହୁତ ଧନ୍ୟବାଦ, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଆଜିର ରନ୍ଧାବଢ଼ା ଦେଖୁନ୍, କାଣା କାଣା ରାନ୍ଧିଛୁଁ ଯେ। ଆଉ ଏଇଟା ନିକେ ଆଲୁ ଆଉ ଫୁଲକୁବିର ଚିପ୍ସ କରାହେବା, ଯେନ୍ଟାକି ଆମର୍ ଘରର୍ ସମସ୍ତଙ୍କର ଫେଭରେଟ୍ ଚିପ୍ସ ଆଏ। ବେଲେ ଇଟା ତ ଫୁଲକୁବି ମିଲୁଛେ। ଆଉ ଏଇଟା ଦେଖୁନ୍, ଏଇଟା ନିକେ ଦହି ବୁନ୍ଦି ନି ପରଝିବାର୍ ତାଲି। ଆଉ ଏଇଟା ହଉଛେ ଶାଗ୍, ଉଇଲ୍ ଶାଗ୍ ଏଇଟା। ଏଇଟା ହଉଛେ ବାଇଗଣ ଭର୍ତ୍ତା। ଆଉ ବଢ଼ିଆ ଜିନିଷଟେ ଆଜି ମୁଇଁ ବନେଇଛେଁ। ଆଉ ଏଇଟା ଦେଖୁନ୍, ଏଇଟା ହଉଛେ ଉଇଲ୍ ତରକାରୀ ବନେଇଛେଁ, ଏଇଟା ମୁଇଁ କ୍ରିମ୍ ଦେଇକରି। ଆଉ ନିକେ ଏଇଟା ଦେଖୁନ୍, ଏଇଟା ତ ଡାଲି ଏ, ଯେନ୍ଟାକି ଭାତ୍ ଦାଏଲ୍ କମ୍ପଲସରି ହେସି। ଆଉ ନିକେ ନୂଆ ବରଷ ପରେ ନିକେ ମୋର୍ ରେସିପି ମାନେ ବି ଷ୍ଟାର୍ଟ କରମି, ତାପରେ ଦେଖବେ ଆପଣମାନେ। ଆଉ ଆଜି ନିକେ ମତେ ଭୁଜା ତୁରା ଖାଇବାର୍ ଲାଗି ବହୁତ ମନ୍ ଲାଗଲା। ସକାଲର୍ ଜଲଖିଆରେ ସିଙ୍ଗଡ଼ା ଆନିଥିଲେ, ଖାଇଥିଲେ। ବେଲେ ନିକେ ସିଙ୍ଗଡ଼ା ଗୁଟେ ଅଗଲି ଥିଲା, ମୂଲା ଭୁଜା ଭାଜିଲି, ଆଉ ହେଟା ପାତଲଘଣ୍ଟା, ଧନିଆ ପତର୍, ମିର୍ଚା କରି ଚଟନି ବାଟଲି, ଆଉ ଏତେ ଟେଷ୍ଟି ଆର୍ ଏତେ ଶାନ୍ତି ଲାଗଲା ଯେ ଆଉ ଭାତ୍ ଖାଇବାକେ ସେଦିନେ ଭଲ୍ ଲାଗୁଛେ କେଁ ଖାଇବାର୍ ଲାଗି? ନି ଭଲ୍ ଲାଗବାର୍। ବେଲେ ନିକେ ଭୁଜା ମଝିରେ ମଝିରେ ଭଲ୍ ଲାଗ୍ସି, ଭୁଜା ଟିକେ ଏଟା ଲଞ୍ଚ କରୁଛେଁ। ଆଉ ଇନେ ଖରାରେ ବସିକରି ମୋର୍ ଗାର୍ଡେନ୍ ଭିତରେ। ଏଇଟା ଗୋଟେ ଆଜି ଫେର୍ ପାର୍ସଲ୍ ଆସିଛେ, ଆଉ ଏଇଟା ମୁଇଁ ଚପଲ ସାଙ୍ଗେ ମଗେଇଥିଲି। ଖୋଲସି ରହ। ଇ ଚପଲ ନିକେ 8 ନମ୍ବର ମଗେଇଛେଁ, କେଡ଼େ ସାଇଜ୍ ଦେଖ। ये दीदी के लिए क्यों बोले? वो दीदी का है, ये बड़ा हो गया है बेटा। ରୁକ୍, ରୁକ୍। ଠିକ୍, ଟିକେ ଢିଲା ଥିଲେ ଭଲ୍ ଲାଗ୍ସି। ଆଉ ଏଇଟା ସ୍ଲିପର୍। ଟିକେ ବଡ଼ ହଉଛି, ଚଲବା। क्या करूँ, पास्ता पड़ा रहता है तो। वाह, ମେକଅପ୍ ବି କେଁ ସୁନ୍ଦର ଦିଶୁଛ ହୋ ତମେ। ସତେ କେଁ ହୋ? ପୁରା ଝକାସ୍। ତୁମର ଶାଗ୍ ପରେ। ହେଟା ତ କ୍ୱାଲିଟି ହେ। ଆଉ ଶାଲ୍ ମାନେ ଦେଖୁନ୍, ଶାଲ୍ ନେଇ ଆସିଥିଲୁ ଏନେ। ଦେଖ ହୋ। ବଢ଼ିଆ ଦିଶୁଛେ ହୋ। ତମର୍ ନୁ କମ୍। ଏଇଟା ଆମେ 3R ଆସିଛୁଁ। ଏଇଟା ଆମର ରାଧାକୃଷ୍ଣ ମନ୍ଦିର ପାଖେ ଗୁଟେ ଫେନ୍ସି ଷ୍ଟୋରଟେ ଅଛେ। ଫେନ୍ସି ଷ୍ଟୋର ତ ନି, ସେଟା ପୁରା ଅଲ୍ ଇନ୍ ୱାନ୍ ସବୁ। ଶାଢ଼ୀ ନୁ ଆରମ୍ଭ କରିକରି ଫେନ୍ସି ସାମାନ, ଶାଢ଼ୀ ଯେଡ଼େ ବଡ଼ ଦୁକାନ ଦେଇଛନ୍ ଯେ କାଣା କହେମି। ସମ୍ବଲପୁରୀ କୁର୍ତ୍ତି, ସମ୍ବଲପୁରୀ ଡ୍ରେସ୍, ସମ୍ବଲପୁରୀ ଶାଢ଼ୀ, କଟନ୍ ଶାଢ଼ୀ, ଫେନ୍ସି ଶାଢ଼ୀ, ଶାଲ୍। ଏଇଟା ଆକ୍ଚୁଆଲି ଆମେ ଶାଲ୍ ନେଇ ଆସିଥିଲୁ। ଶାଲ୍ ଶସ୍ତାରେ ବଢ଼ିଆ ବଢ଼ିଆଟା ମିଲୁଥିଲା ଇନେ। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ଟାଇମ୍, ଆଉ ଏଇଟା ଚୁଇଲ୍ ଜଲା ହେଇଛେ ବେଲେ କେନ୍ତା ଥଣ୍ଡା ଲାଗୁଛେ। ବଲାଙ୍ଗୀର ଆମର ପୁରା କଶ୍ମୀର ବାଗିର୍ ଲାଗିଗଲାନ ପୁରା। ବେଲେ ଇମାନେ ଏଇଟା ନିଆଁ ତାପୁଛନ୍। ଏଇଟା ଇଶା ହେଟା ତାର୍ ବାବୁ ବାପାକେ ଜଲେଇ କରିଛେ ହେଟା, ଇତାକେ ବେଶୀ ଥଣ୍ଡା ଲାଗୁଛେ। ବେଲେ ନିକେ ହେଟା ନିଆଁ ଉପରେ ମାମୁନ୍ ଅଛେ ତାର୍ ବାପା ସାଙ୍ଗେ, ଆଉ ଇମାନେ ଏଇଟା ଇନେ ମଜା କରୁଛନ୍। ଆଉ ଏଇଟା ନିକେ ମୁଇଁ ବୋଲୁଥିଲି, ଭୁଗାରେ ଯାହା ଯାହା ବୋତଲ ଅଛେ, ସବୁ ବୋତଲକେ ଲଗେଇଦେ ବୋଲୁଥିଲି ହେଟା ଯେ ନିକେ, ନାଇଁ ନାଇଁ ଥାଉ ବୋଲୁଥିଲେ। ଆଉ ଆଜିର ରନ୍ଧା ବଢ଼ା ଦେଖୁନ୍, ରନ୍ଧା ବଢ଼ାରେ ଆଜି ହେଇଛେ ପରଟା, ଦୁଇ ଲୋକର୍ ଲାଗି ପରଟା ହେସି, ବାକି ଲୋକର୍ ଲାଗି ରୁଟି ହେସି। ବେଲେ ଇଟା ମସରୁମ୍ ମସଲା ବନା ହେଇଛେ, ମସରୁମ୍ ତରକାରୀ ବୋଲୁନ୍ ତ, ଆଉ ରୁଟି ରୁଟା ବି ହେଟା କରି କୁରା ସାଇଲୁନ। ସକାଲର୍ ତୁନ୍ ଶାଗ୍ ବି ହେଟା ସବୁ ଅଛେ ତାଲି, ଭାତ୍ ଅଛେ ତାଲି। ବେଲେ ନିକେ ହେଟା ମସରୁମ୍ ହେଇଛେ, ବେଲେ ନିକେ ମାମୁନ୍ ଆଉ ଆୟୁଷ୍କେ ଭାତ୍ ଦେଇଦେମା ବୋଲୁଥିଲେ ନାନୀ, ହେଟା ଗରମ୍ କରିଦେଲେ। ଆଉ ହେଟା ତୁନ୍ ଶାଗ୍, ଭାତ୍ ତୁନ୍ ସବୁ ହେଟା ଥୁଆ ହେଇଛେ ତାଲି। ଆଉ ଯେନ୍ତା କି ମୁଇଁ ଦେଖେଇଥିଲି, ଆଉ ହେଟା ଯାଇଥିଲୁ ଫେନ୍ସି ଷ୍ଟୋର୍କେ, ଆଉ ଏଇଟା ନିକେ ଇ ଶାଲ୍ ମାନେ ଏଇଟା ମୁଇଁ ଆନିଥିଲି। ଇ କଲର୍ ଏଇଟା ମାର୍ ଲାଗି ଆନିଥିଲି, ଆଉ ଇ ନେଭି ବ୍ଲୁ କଲର୍ଟା ଏଇଟା ମୋର୍ ଲାଗି। ଆଉ ଷ୍ଟୋନ୍ ୱାର୍କ ହେଇଛେ, ଏମ୍ବ୍ରଏଡରୀ ବି ଅଛେ, ଆଉ ଏଇଟା ବି ଦେଖୁନ୍ ବହୁତ ବଢ଼ିଆ ଦିଶୁଛେ। ବଡ଼ ବଡ଼ ବି ଅଛେ। ଆଉ ମୁଇଁ ଏବେ ତ ଯେନ୍ ଦେଖିଥିବେ ଯଦି ଭିଡ଼ିଓ ଛାଡ଼ିଥିମି ବେଲେ, ଦୁକାନରୁ ଷ୍ଟଲ୍ ଗୁଟେ ଆନିଥିଲି ଯେ ନିକେ ସେଟା ଏକା 1000 ଟଙ୍କା ଖାଲି ଷ୍ଟଲ୍ ଥିଲା। ସେ ଷ୍ଟଲ୍, ବେଲେ ଇଟା 1000 ଟଙ୍କାରେ ଦୁଇଟା ଶାଲ୍ ମିଲିଗଲା ବେଲେ କେତେ ଶସ୍ତା ନି ଅଛେ ଭାବୁନ୍। ବଢ଼ିଆ ଅଛେ ଆଉ ପୁରା ଲମ୍ବା ଚଉଡ଼ା ବି ପୁରା ବହୁତଟେ ଅଛେ। हो गया? क्या हो गया? ଇଟା ନେମି କେଁ? ଇଟା ତ ବେଶୀ, ଇଟା ଏନ୍ତା ହେ କି ଧରମି କେଁ ନା ସ୍ଲିଭଲେସ୍ ପିନ୍ଧମି ଯେ। ବେଲେ ଇଟା କେନ୍ତା ଦିଶୁଛେ ଯେ କହେବେ? ଇଟା ଦେଖୁନ୍, ଇଟା ନିକେ ରାତିରର୍ ଖାନା, ଆଉ ଇମାନେ ହେଟା ମ୍ୟାଗି ଖାଇମି ବୋଇଲେ, ଆଉ ନିକେ ଛତି ତ ଖାନ୍ନି, ବେଲେ ନିକେ ତାକର୍ ଲାଗି ଏଟା ମ୍ୟାଗି ବନେଇ ଦଉଛେଁ, ଦଉଛେଁ କାଣା, ଦେଇ ସାଇଲିନ, ଦଉଥିଲି ଇହାଦେ ଖାଇବାର୍ ଲାଗି। ଆଉ ମାମୁନ୍ ବି ଡାଇନିଂ ଟେବୁଲ୍ରେ ବସିଛେ ହେଟା, ଆଉ ବେଲେ ଦୁଇ ବାପ୍ ଝି ଖାଇବେ ଟିକେ ଟିକେ ମ୍ୟାଗି। ଆଉ ଇଶା ନିକେ ହେଟା ରୋଲ୍ଟେ ମଗେଇଥିଲା, ତ ଭେଜ୍ ରୋଲ୍, ତ ଏଟା ନିକେ ଖାଇଥିଲେ, ଆର୍ ଏଟା ମାମୁନ୍ ଏନ୍ତା ଅବସ୍ଥା କରିକି ଖାଇଛେ ଏଇଟା। ତ ଚାଲୁନ୍, ଭିଡ଼ିଓକେ ଇନେ ରଖୁଛେଁ, ସମସ୍ତଙ୍କୁ ବାଏ।